ତ ମୁଇଁ ଆସିଛେଁ ଖେତ୍ ଆଡ଼େ ବୁଲି, ଆରୁ ଆଜି ପାଗ୍ ଟିକେ ଭଲ୍ ନାଇଁ ନା, ତ ବାଦଲିଆ ପାଗ୍ ଅଛେ, ସେଥିର୍ ଲାଗି ଖେତ୍ ଆଡ଼େ ବୁଲି ଯାଏସିଁ ବୋଇଲି, ଆର୍ ବୁଲି ଆସିଛେଁ। ତ ହାଏ ଫ୍ରେଣ୍ଡ, ନମସ୍କାର। ପୁଣି ଥରେ ଲାଲ ସିଂ ଭ୍ଲଗ୍‌କୁ ସ୍ୱାଗତ। ଆରୁ ମୁଇଁ ଇଟା ଖେତ୍ ଆଡ଼େ ବୁଲି ଆସିଛେଁ, ଦେଖୁଛନ୍ ଆମର୍ ଖେତ୍ ଇଟା। ତ ସବୁଆଡ଼େ ଜଙ୍ଗଲ ଅଛେ, ବଡ଼୍ ବଡ଼୍ ଗଛ୍ ମାନେ ବି ଅଛେ। ତ ଦେଖନ୍, ଆଜି କାଣା ହେଇଛେ, ମୁଇଁ ବୁଲୁ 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 ଆମର୍ ଗଛେ ମହୁଲ୍ ପଡୁଛେ। ତ ଆଶ୍ଚର୍ଯ୍ୟ କଥା ଏଇଟା, ଆଜକାଲ୍ ମହୁଲ୍ ନାଇଁ ପଡ଼େ। ତ ମହୁଲ୍ ପଡ଼୍ସି, ମାଘ୍ ଫଗୁନ୍ ନେ ମହୁଲ୍ ପଡ଼୍ସି। ତ ଚାଲ ଯିମା ସେ ଗଛ୍ ନେ ଦେଖମା, ମହୁଲ୍ ପଡୁଛେ। ତ ତାର୍ କୁଚି ଯେନ୍ଟା ବଲସୁଁ ଆମେ, ଫୁଲ୍ ଢୁଣି ବଲସନ୍ ଯେ, ସେଟା ବି ଆସିଛେ, ଦେଖାମି। ଚାଲ ସେ ଗଛ୍ କେ ଯିମା। ତ ଦେଖିପାରୁଛନ୍ ଇଆଡ଼େ ଜଙ୍ଗଲ, ତ ମଝିନେ ଆମର୍ ଖେତ୍ ଇଟା ରହିଯାଇଛେ। ଦେଖନ୍, ସବୁଆଡ଼େ ଜଙ୍ଗଲ। ଇଟା ଛୋଟିଆ ରାସ୍ତା ଅଛେ, ଆମେ ଇ ରାସ୍ତା ନେ ଯା ଆସ୍ କରସୁଁ। ତ ଦେଖିପାରୁଛନ୍, ଏଟା ଆମର୍ ଖଲା ଯେନେ ବନେଇଛୁଁ, ସେ ପାଖେ ମହୁଲ୍ ଗଛେ ନେ ମହୁଲ୍ ପଡୁଛେ। ତ ଦେଖମା ଚାଲ। ଏଟା ଯୁଗ୍ ନାଇଁ ସେ ବୁଆ, ଏଟା ପୁରା ଯୁଗ୍ ଉଲ୍ଟା ହେଇଗଲା ନା, ଆଜକାଲ୍ ମହୁଲ୍ ପଡବାଟା ମହା ମୁସ୍କିଲ୍ ହେ। ତ ଦର୍ଶକ ବନ୍ଧୁ ମାନକେ ବିଶ୍ୱାସ ବି ନାଇଁ ଲାଗୁଥିବା, ଆଜକାଲ୍ ଗୋଟେ ମହୁଲ୍ ପଡବା କେଁ ବଲବେ। ତ ଦେଖମା ଯିମୁ। ତ ଗଛ୍ ପାଖକେ ଇଟା ପହଞ୍ଚି ଗଲୁ ନା ଆମେ। ତ ଦେଖୁଛନ୍, ଇଟା ଆମର୍ ଖଲା ଏ। ତ ଦେଖନ୍, ଇଟା ସେ ପାଖକେ ଆସ୍ନୁ ଆମେ। ତ ଦେଖିପାରୁଥିବେ। ତ ଦେଖନ୍, ଏଟା ମହୁଲ୍ ଫୁଲ୍ ଖୋପା ହେଇକରି ଅଛେ, ଦେଖିପାରୁଛନ୍। ତ ଜଣା ବି ନି ପଡୁଥିବା ଟିକେ। ତ ଦେଖନ୍, ଏଟା ମହୁଲ୍ ଫୁଲ୍, ଯେନ୍ଟା ମହୁଲ୍ ପଡ୍ସି, ତାର୍ କୁଚି ଏଇଟା, ଦେଖିପାରୁଛନ୍। ପଡିଥିଲା ଦୁଇ ତିନିଟା, ତ ଛେଲ୍ ମେଢା ଖେଇ ଦେଇଛେ। ତ ଦେଖିଲେ ଦର୍ଶକ ବନ୍ଧୁ, ଏଟା ହେଲା ମହୁଲ୍ ଗଛ୍, ଦେଖିପାରୁଛନ୍, ଏଡ଼କି ବଡ଼ଟା। ତ ଇଆଡ଼େ ଦେଖନ୍, ଇଆଡ଼େ ଫେର୍ ମହୁଲ୍ ଗଛ୍ ମାନେ ଅଛେ, ଦେଖନ୍। ସେଟା ଗୁଟେ ମହୁଲ୍ ଗଛ୍। ଆରୁ ଇଆଡ଼େ ଚାହାର୍ ଗଛ୍ ମାନେ ଅଛେ ସିଆଡ଼କେ। ଦେଖନ୍, ଏଟା ଏନ୍ତା ଜଙ୍ଗଲ୍ ନେ ଆମେ ଖେତ୍ ମାନେ ବନେଇଛୁଁ। ପୁରା ଜଙ୍ଗଲ୍ ଗାଁ ଏ ଆମର୍ ଗାଁ। ଦେଖନ୍। ତ ଏବେ ଯାଉଛେଁ ନା ମୁଇଁ ଘରକେ। ଦେଖନ୍, ଏଟା ଜଙ୍ଗଲ୍ ରାସ୍ତା ହେଇକରି ଯାଉଛେଁ। ଦେଖନ୍, ଦେଖିପାରୁଛନ୍ ଏଟା। ତ ମୁଇଁ ଚାଲି ଚାଲି ଯାଉଛେଁ। ଦେଖୁଛନ୍, ଏଟା ଛୋଟିଆ ଛୋଟିଆ ଗଛ୍ ମାନେ ଅଛେ ସବୁ। ଏଟା ଦେଖନ୍, ଇଆଡ଼େ କପା ବି କରିଛନ୍, କପା ନାଇଁ ହେବାର୍ ଏଟା। ଦେଖିପାରୁଥିବେ। ଏଟା ହେଲା ଶିଙ୍ଗ୍ ବୁଟା, ଯେନ୍ଟା କି ଆମେ ଘରେ ଦେଇକରି ଏଟା ଘରେ ମାନେ ଛିଆଁସୁଁ, ଶିଙ୍ଗଖର୍ ବଲସୁଁ ଆମେ ଏଟାକେ। ତ ଦେଖନ୍, ତ ଇଆଡ଼େ କପା ବି କରିଛନ୍, ଏଟା କପା କରିଛନ୍, ଦେଖନ୍, ଦେଖିପାରୁଛନ୍। ତ ଇଟା ହେଲା ଶିଙ୍ଗ୍ ବୁଟା, ଆମ ଘର୍ ମନ୍ଥି ଦେଇକରି ଛିଆଁସୁଁ। ଦେଖନ୍, କପା କରିଛନ୍ ଇଆଡ଼େ, ଭଲ୍ ଫୁଟିଛେ, ନାଇଁ ତୁଲବାର୍ଟା। ତ ଧନ୍ୟବାଦ, ନମସ୍କାର ଦର୍ଶକ ବନ୍ଧୁ। ତ ଭିଡିଓଟା କେନ୍ତା ଲାଗଲା କମେଣ୍ଟ କରବେ। ଜୟ କଳାହାଣ୍ଡି, ଜୟ ଜଗନ୍ନାଥ।